ଦେଖ, ଆଜି ଅଟା ଚକେଲ୍ କର୍ମା ଆମେ। ଇଟା ଅଟା ଆନିକିରି ଆଇଲି ନ, ବୁଝଲ କେଁ? ହେଲେ ଇହାଦେ ଅଟା ଚକେଲ୍ କର୍ମା। ଅଟାକେ ପହଲା ଗୁଲେମା, ଚିନି, ନୁନ୍ ରେ ଅଟାକେ ପହଲା ଗୁଲାବାର ଅଛେ। ଦେଖୁନ୍, ଅଟା ଦେଇନେମା, କିଛି ଦରକାର ନାଇଁ ନ ଅଟା ଚକେଲ୍ ରେ, ଆରାମସେ ଖାଇ ପାରବେ। ସକାଲର ନାସ୍ତା ପୁରା ମସ୍ତ। ଆମେ ଏତ୍କି ନେମା, ଜହ ନାଇଁ, ଜହ କଲେ ନଷ୍ଟ ହେବା। ତାପରେ ନୁନ୍ ଟିକେ ଦେଇନେମା, ବେଶୀ ନାଇଁ, ସ୍ୱାଦ ଅନୁସାରେ ଟିକେ ଦେମା। ହଁ, ଏତ୍କି ଦେମା। ଇହାଦେ ଦେମା ଚିନି। ଚିନି ଯେତ୍କି ମିଠା ଖାସ ସେତ୍କି ହିସାବରେ ଦେବ, ଜହ ନାଇଁ ଦେବ। ଚିନି ଦେଇଦେମା, ମାନେ ପାଏନ୍ ଦେମା, ପାଏନ୍ ବୋତଲ୍ ଆନିମା। ପାଏନ୍ ଢାଲିଦେମା। ଏତ୍କି ପାଏନ୍ ଦେମା, ଯେନ୍ତା କରି ବେଶୀ ପାଣି ବି ନାଇଁ ହେବା। ପାଏନ୍ ହେଲେ ଫେର୍ ନାଇଁ ହୁଏ। ଆଉ ଟିକେ ପାଏନ୍ ଲାଗ୍ବା। ଅଟା ଗୁଲାବାରଟା ସରିଗଲା। ଆମେ ଇହାଦେ ମାନେ ତ ତାୱା ନେନ, ତ ମୁଇଁ କାଁ କର୍ମି, କଡ଼େଇ ଥି ବନାମି ଇଟା। କଡ଼େଇ ଥି ବି ହେଇଯାଏ ଆରାମ। ତ ମୁଇଁ କଡ଼େଇ ନେଲି, ତାକେ ଟିକେ ପୁଛି ନେମି। ହଁ, କାଁ କର୍ମା, ଇହାଦେ ଗ୍ୟାସଟା ଲଗାମା। ଦେଖୁନ୍, ଗ୍ୟାସ୍ ଲଗେଇନେଲି, ଗରମ ହେଇଗଲାନ କଡ଼େଇ। ତ ମୁଇଁ ଇନେ ନଉଛେଁ, ସୋରଷ ତେଲ୍ ଦେମି। ଦେଖୁନ୍। ଦେଇଦେମା। ତେଲ୍ ବି ଗରମ ହେଇଗଲାନ। ତେଲ୍ ତ ଗରମ ହେଇଗଲାନ, ଦେଖ। ଇହାଦେ ଆମେ କାଁ କର୍ମା, ଯେନ୍ ଅଟା ଗୁଲିକିରି ରଖିଛେଁ, ସେଟାକେ ଚକେଲ୍ ପତଲା ମୁଟା ଯେନ୍ତା ବନାବ ସେନ୍ତା ଆକାରେ ଦେବେ। ଆମେ ଏତ୍କି ଦେମା, ବଏଲେ ବେଶୀ ମୁଟା ନାଇଁ କରୁଁ କି ବେଶୀ ପତଲା ନାଇଁ କରୁଁ, ତ ସେଥିର୍ ଲାଗି ତାକୁ ଟିକେ ଆମର୍ ପାତିଆଥି ଖେଲେଇ ନେମା, ଟିକେ କର୍ ବଡ଼୍ କରିନେମା। ମଝିଥି ସବୁ ରହିଯିବା, ଏଇଟା କଡ଼େଇ ଯେହେତୁ ତାଇ। ଆଉ ଟିକେ ଛାଡ଼ି ନେମା, ଯେନ୍ଟା କି ସିଝି ପାରବା। ଟିକେ ଟିକେ ତାକେ ଛଡ଼ାମା, ଯେନ୍ଟା ଛାଡ଼ବା। ତ ହଁ, ଲେଟ୍ ନେମା। ଦେଖ ତ, କେତେ ବଢ଼ିଆ ଦିଶୁଛେ। ଖାଉଛେଁ। ସକାଲର୍ ନାସ୍ତା ପୁରା ମସ୍ତ। ଆର୍ କିଛି ନାଇଁ ଲାଗେ ଏଥି। ଚିନି ହେଇଗଲା, ନୁନ୍ ଦେଇନେଲେ, ଆର୍ କିଛି ନା ତେଲିଆ ଜିନିଷ୍, ନା ତେଲ୍ ମସଲା, କିଛି ନାଇଁ ଲାଗେ। ଆରାମ୍ ସେ 10 ମିନିଟ୍ରେ ମୋର୍ ନାସ୍ତା ତୟାର୍। ଦେଖ ତ। ଦେଖ, କେତେ ବଢ଼ିଆ ହେଇଗଲା 5 ମିନିଟ୍। ତାକେ ଇହାଦେ ପ୍ଲେଟ୍କେ କାଢ଼ି ନେମା। ଅଟା ଚକେଲ୍ ହେଇଗଲା। କେତେ ସୁନ୍ଦର ଅଟା ଚକେଲ୍। ଦେଖ ଦୋସ୍ତ, ଇହାଦେ ଆମେ ଅଟା ଚକେଲ୍ ଖାମା, ହେଲା? ଅଟା ଚକେଲ୍ ଖାମା ଇହାଦେ। କେତେ ସୁନ୍ଦର ହେଇଛେ ଅଟା ଚକେଲ୍। ଦେଖ। ହଁ, ଆଜି ଟିକେ ମନେ ପଡ଼ିଗଲା, ମା ଏନ୍ତାକିରି ବନେଇକିରି ଦଉଥିଲା ଛୁଆ ବେଲେ ତ, ଆଜି ଟିକେ ମନେ ପଡ଼ିଗଲା ଅଟା ଚକେଲ୍। ତେଣୁକରି ଆମେ ବି ଟିକେ ବନେଇ ନେଇଛେଁ ଇହାଦେ। ଯେହେତୁ ଘରେ ତ ନାଇନ, ମା ତ ବନେଇକି ଦେଇ ନାଇଁ ପାରେ, ହେଥିର୍ ଲାଗି